Hello guys, good morning, welcome to my YouTube channel. ଆଉ ଥରେ ସ୍ୱାଗତ ସମସ୍ତଙ୍କୁ ଗାଇସ୍। ଆଉ ବର୍ତ୍ତମାନ ମୁଇଁ ଅଛେଁ ପତରା ଡ୍ୟାମ୍ରେ, ମୋର୍ ବଡ଼ମା ଘର ଆଡ଼େ ବୁଲି ଆସିଛେଁ। ତ ଏଇଟା ଅଛେ ଆମର୍ ସାଙ୍ଗେ ବାବୁ। କାଁ ନାଁ ନୁ ତୋର୍ ନା? ବରସ୍ପତି। କାଁ ପତି? ବରସ୍ପତି। ଖତରନାକ ନାଁ ହେ। ତୁଇ କହ ତ କାଁ ନାଁ ଯେ? ବନସ୍ପତି। ବନସ୍ପତି? ବନସ୍ପତି। କାଁ ନାଁ ବୋଲଛେ ବସ୍, ଜାନି ନାଇଁ ପାର୍। ବୃହସ୍ପତି କି ବନ, ହାଁ? ବନସ୍ପତି। ବାଃ, ଯେନ୍ତା ନାଁ ଗୁଟେ ଯେ ମୁଇଁ କହି ବି ନାଇଁ ପାରବାର୍। ବନସ୍ପତି କି ବୃହସ୍ପତି କି କାଣା ବୋଲଛେ? ବୃହସ୍ପତି। ଆର୍ ଡାକବାର୍ ନାଁ କାଣା ଦେଇଛନ୍ କାଣା? ହାଁ? ଅଲଗା ନାଁ ନାଇଁ ନ? ଦେଖୁଛ, କୁରକୁରି ଖାଇଲା ଆରୁ ଢେକାର ମାରଛେ, ବହୁତ ସାରା ଆଜ୍ କୁରକୁରି ଖାଇଛେ। ଆଉ ବର୍ତ୍ତମାନ ଅଛେ ଆମେ, ରାତି ବର୍ଷା ହେଇଥିଲା, ଏବେ ଇନୁ ବାହାରମା ଆମେ ବି ଟିକେ ତମକେ ଦେଖାମି ଆଜି ମନ୍ଦିର ଡ୍ୟାମ୍ ସାଇଡ୍ ତ ଦେଖାମା ଯେନ୍ ଯେନ୍ଟା ହଉଛେ ଯେତେ ବି। କାଁ ବୋଲଛୁ ମନ୍ଦିର? ହଁ। କାଁ ହେଲା ମନ୍ଦିର? ହେଁ? ମୁଇଁ ତ ମନ୍ଦିର ଯିମି। ତତେ ଆଉ ଥରେ ଯିମା ବୋ, ଆସଲେ ଆଉ ଥରେ ଯିମା ହେଲା। ଆର୍ ଥରେ ଆମେ ଯେ ଯିମା ମନ୍ଦିର। ଶିବ ମନ୍ଦିର ଯିମା। ହଏ, ଆଉ ଟିକି କି? ଠିକ୍ ଅଛେ, ଆନମା। ଏଟା ବଡ଼ମା ଘରେ ଅଛେ। ତାପରେ ଇନୁ ଯିମା, ଟିକେ ବୁଲାବୁଲି କର୍ମା, ଦେଖମା ଡ୍ୟାମ୍ ସାଇଡ୍। ହେବା ବେଲେ ଯିମା, ନାଇଁ ତ ମନ୍ଦିର ଆଡ଼େ ଯିମା ଏକା, ମନ୍ଦିର ଦେଖି। ବହୁତ କାଫି, ବହୁତ ଟାଇମ୍ରେ ଏଇଟା ମୁଇଁ ଆଇଛେଁ। ଧରିନିଅ ହେନ୍ତା, ହଁ, ବର୍ଷେ ପରେ ଯାକ ଅଛେଁ ଏଇଟା ବୁଲି ତ। ଆଉ ସିଆଡ଼େ ଆମର୍ ସେ ନନୀ ସ୍କୁଲ ଯିବା, ଏଟା ରେଡ଼ି ହେଇଛେ। ଏଟା ବସିଛେ, 2 କ୍ଲାସ୍ ପଢ଼୍ସି। ତାପନେ ବି ଯିବା ଦୂରକେ ପଢ଼ି, ଚାଲ୍ ଚାଲ୍ ଯିବା ଏବେ। ଚାଲ୍ ଚାଲ୍ ନାଇଁ, ଗାଡ଼ି ଥି। ଗାଡ଼ିରେ ଯିବା? ହଁ, ଗାଡ଼ିରେ ଯିବା। ଚାଲ୍, ଗାଡ଼ି ଥି ଯାଉଛି। ଏଟା ହେଲା ଆମର୍ ସୁପରଷ୍ଟାର ଆଲୁ ଅର୍ଜୁନ। ଦେଖ, ପ୍ୟାଣ୍ଟକେ ଟିକେ ଦେଖେଇ ଦେ ତ ବାବୁ। आलू की दाल बटा काटे। ଏଟା ଦେଖ, ଦେଖ ଗାଇସ୍। ଆଲୁ ଅର୍ଜୁନ, ଆଲୁ ଅର୍ଜୁନ ଷ୍ଟାରର ଦେଖ ପ୍ୟାଣ୍ଟ। କେନ୍ତା ଖତରନାକ ପ୍ୟାଣ୍ଟ। ଦେଖା ତ ବାବୁ। ଚିରି ଚୁରା ନି ଦେବୁ, ଏଇ ଡିଜାଇନ ଦେଖ ଟିକେ ଦେଖା। ତାର ଡିଜାଇନ। ଦେଖ, ଦେଖ। ନି ଚିର୍, ନି ଚିର୍, ଇ ବାବା, ଷ୍ଟାଇଲକେ ନି ଚିର୍। ଏଟା ଆଲୁ ଅର୍ଜୁନ ଷ୍ଟାର। ଯେ ଜାଦା କୁରକୁରି ନି ଖାଇବ ହେଲା। କୁରକୁରି ତମେ ବେଶୀ ଖାଉଛ। ଏଟା କୁରକୁରି ଖାଇ ଦଉଛନ୍। ମାର୍ ଲାଗୁଛନ୍ ଦୁଇଟା, ଏଟା ଆମର୍ ନନୀ ଆର୍ ବାବୁ। ଏଟା ହେଲା ଆମର୍ ଖତରନାକ ବାବୁ। ମୁଇଁ ତ ରେଡ଼ି ହେଇଗଲିନ ଗାଇସ୍, ଯିମା। ଆଉ ତମକେ ବି ପତରା ଡ୍ୟାମ୍ ଟିକେ ଟିକେ ଦେଖେଇଦେମି ହେଲା। ହେଁ? କାଁ ହେଲା ମା? ଏଟା ଦେଖ, ବାଏର୍ ଆଡ଼େ ଏଇଟା ବାଇଗନ୍ ଚାଷ୍ କରାହେଇଛେ ଗାଇସ୍। ବଡ଼ମା ଘରେ ଏଟା ବାଇଗନ୍ କରଛନ୍। ଆଉ ଏଇଟା ଦେଖ କୁସମ୍, କୁସମ୍ ଏଟା, କୁସମ୍ ପେଟି କରି ଏଟା ସବ୍ ଶୁଖା ଅଛି, ବିହନ ବିକବେ ପରେ ଦେଖ। ଆମର୍ ଆଡ଼େ ଯେ କୁସମ୍ ନାଇଁ ବିକବାର୍, ବିକସନ୍ ହୋ ବିକବାର୍ ଲୋକ୍, ବାକି ଯେନ୍ ଆଡ଼େ ଯେନ୍ତା। ଏଟା ତ ବାଇଗନ୍ କରଛନ୍, ଏଟା ପାତଲ୍ ଘଟା। ଆରୁ ଇଆଡ଼େ ଏଟା ବହୁ ପାତଲ୍ ଘଟାର କାଣା ବରା ଦଉଛନ୍ ଏଟା। ମୋର୍ ବହୁ ଏଟା ଲଟା ଛାଛା ଛୁଚି ପୁରା ଖେତ୍ କାମରେ ବ୍ୟସ୍ତ। ହଁ, ସେ ତମର୍ କାଣା ବସନ୍ ଯେ ଝୁନଗା, ଝୁନଗା ଧରା କରାକରି ଚାଲଛେ। ଡାଲିମ୍ କେ ଫଟୋ ଘିଚ, ଡାଲିମ୍ କେ। କେନ୍ଟା ଡାଲିମ୍ ଦେଖିଲେ? ଏଟା ଡାଲିମ୍ ଗଛ୍। ଏଟା ଡାଲିମ୍ ଗଛ୍ ଗୁଟେ ଅଛେ। ଆର୍ ସିଆଡ଼େ ଲାଟ୍ରିନ୍ ବନା ବନି ଚାଲିଛେ କାମ୍। ଏଟା ଦେଖ ଗାଇସ୍, ଏଟା ତ ଗାର୍ଡେନର ଏଣ୍ଟ୍ରାନ୍ସ ଏରିଆ ଏଟା। ଏଟା ମେନ୍ ଏଣ୍ଟ୍ରାନ୍ସ ଏ। ଆରୁ ଇ ଜାଗାରେ କିରାନା ଦୁକାନ ମାନେ ଲାଗି ଏଟା ଅଛେ, କିରାନା ଦୁକାନ ରହେସି। ଏଟା ଟିକେଟ୍ ଘର। ଏବେ ତ ପାଏନ୍ ନି ଆଇବାର୍ ଗାଇସ୍, ପୁରା ଶୁଖା ହେଇଯାଇଛେ ଦେଖ। ବୋଧେ କି ପାଏନ୍ ନାଇଁ ଛାଡ଼ବାର୍, ଫୁଲ୍ ହେଲେ ତ ଛାଡ଼ବେ। ଆଉ ଏଟା ଦେଖ ଏନ୍ତା ଅଛେ। ପାଏନ୍ ଫୁଲ୍ ହେଲେ ତ ଏଟା ବହୁତ ସବୁଆଡ଼େ ହେଇଯିବା ଏଇଟା, ଏଇ ଜାଗା ମାନେ। ଆଉ ଗୁଟେ ବର୍ଷ ପରେ ହଉଛେ, କାଫି ଚେଞ୍ଜ ବି ହେଲାନ ଆଉ ଡେଭଲପ୍ ବି ଆର୍ ହେବାର୍ କଥା ବି। ମାନେ ପୁରା ଅର୍ଛି ଦେଲା ଲେଖେ ବି ହେଇଯାଇଛେ ଗୁଟେ ପ୍ରକାର। ଇଟା ଆଗାଡ଼ା ବି ଯାଇ ହେବା ଯେ, ଇଟା ବେଶୀ ଦୂର୍ ନାଇଁ, ହେତେ ଦୂର୍ ଖାଲି ଗାଡ଼ି ଯିବା। ଆର୍ ସେ ଉପରୁ ଟିକେ ଯାଇଥିଲେ, ସେ ରାସ୍ତା ଆମର୍ ଆଇବି ଆଡ଼ୁ ଯାଇଥିଲେ, ଆମର୍ ସେ ଉପରକେ ଯାଇକରି ଦେଖି ହେଇଥିତା। କିଛି କଥା ନାଇଁ, ଫିଲହାଲ ଏତେ ଏକା ଦେଖିକରି କାମ୍ ଚଲାମା। ଏଟା ଏନ୍ତା ଅଛେ, ଏଟା ଖତରନାକ ଅଛେ। ଏବେ ଦେଖ, ଏନ୍ତା ଦିଶୁଛେ ଦୃଶ୍ୟ ଗାଇସ୍। ଆର୍ ବନାବୁନି ଚାଲିଛେ ମନ୍ଦିର କାମ ବି। ଇଟା ଆମର୍ ମନ୍ଦିର ଯିବାର ଯେନ୍ ଗେଟ୍ ଅଛେ, ଇଟା ସିଂହଦ୍ୱାର। ଏ ଜାଗା ଆରୁ ଏଟା ଯେନ୍ କେନାଲ ଗୁଟେ ଅଛେ ପାଖେ, କେନାଲକେ ବି ସାର ଟିକେ ଦେଖେଇ ଦଉଛେଁ। ଏଟା ତ ମେନ୍ ଏଣ୍ଟ୍ରାନ୍ସ ଏଟା, ଇଆଡ଼ୁ ଯିବାରଟା ଉପରେ ଏଟା ବନା ଚାଲିଛେ ତାର। ସିଢ଼ି ଚଢ଼ି ଚଢ଼ି ତ ଗୋଡ଼ ଦୁଖେଇ ଯିବା ୟାର। ଏଟା ଚାଲିଛେ କାମ ବନାବନି। ବହୁତ କିଛି ଇନ ଆର୍ ବନୁଛେ ଗାଇସ୍। ଦେଖୁଛ ଜଗନ୍ନାଥ ଭଗବାନ ମୂର୍ତ୍ତି ଚାଲିଛେ ତାହେଲେ ବନାବନି। ଆଉ କାଣା କାଣା ମାନେ ବନବା ତେଲ୍। ମାଙ୍କଡ଼ ପ୍ରତି ସାବଧାନ। ଏଟା ସତ୍ କଥା, ମାଙ୍କଡ଼ ତ ଜାଦା ଅଛି, ଏଟା ଗୋଟେ ହଉଛେ ବୁଆ। ମାଙ୍କଡ଼ ଲାଗି ଡର ଲାଗ୍ସି। ଡ୍ୟାମ୍ ଟିକେ ଦେଖ। ଡ୍ୟାମ୍ ତ ସୁପର। ମନ୍ଦିରର ଫ୍ରଣ୍ଟରେ ଗଣେଶର ମୂର୍ତ୍ତି ଗୁଟେ ଭଲ୍ ଲାଗ୍ସି, ଗୁଟେ ଫ୍ରେମ୍ ଡିଜାଇନରେ ବନେଇ କରି। ମାଙ୍କଡ଼ ତ ମୋର୍ ଆଡ଼କେ ପଲେଇ ଆଇଲା। ମାଙ୍କଡ଼କେ ଦେଖିଲେ ଗୁଟେ ଡର ଲାଗ୍ସି ରେ। ଆଡ଼କେ ଗଲା ଆର୍ ବସଲା ଏଇଟା। ଦେଖ ଗାଇସ୍, ଯୋଗେଶ୍ୱର ଟେମ୍ପୁଲ। ଲୋକ୍ ବାକ୍ ଟିକେ ଇହାଦେ ଖାଲି ଅଛନ୍, ଭିଡ଼ ଭାଡ଼ ନାଇଁ ନା କିଏ ବି। ଦେଖ ଗାଇସ୍, ପତ୍ରା ଡ୍ୟାମ୍ର ମନ୍ଦିର। ମାକଡ଼ ମାନକେ ଟିକେ ବେଶୀ ଡର ଲାଗ୍ସି, ମୋବାଇଲ ବି ଘିଚି ନେଇ ଯିବେ କାଁ ବୋଲିକରି। ଏଟା ଆମର ଶିବ ଭଗବାନ, ପ୍ୟାରେ ଭୋଲେନାଥ ଧ୍ୟାନ ମୁଦ୍ରାରେ ବସିଛନ୍। ଆଉ ମନ୍ଦିରର କଲର୍ ତ ବଢ଼ିଆ ଅଛେ ତାହେଲେ ତକ୍ ବି। ସୁପର। ଗାଇସ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଆଉ ବର୍ତ୍ତମାନ ବର୍ଷା ହେଇପାରେ, ମୁଇଁ ବି ଘର୍ ଯାଏସି ନା ଗାଇସ୍। ଆଉ ଆମର ଇ ଉପରୁ ଦେଖିଲେ ଭିୟୁଟା ମସ୍ତ ହଉଛେ, ଦେଖି ପାରୁଥିବ ଏଇ ଭିୟୁଟା। ତ ଗାଇସ୍, ଫଲୋ କରବାର୍ ନାଇଁ ଭୁଲବେ ଫେସବୁକ୍ରେ ଦେଖିଲେ, ଆଉ ଇନଷ୍ଟାରେ ଫଲୋ କରବେ। ଆଉ ଆମର୍ ପାଖେ ଅଛନ୍ ଭଗବାନ ମହାଦେବ, ଯୋଗେଶ୍ୱର ମନ୍ଦିର ପତ୍ରା ଡ୍ୟାମ୍ରେ ବର୍ତ୍ତମାନ ମୁଇଁ ବୁଲି ଆସିଥିନି ଆଜି। ତ ଆଜିର୍ ଲାଗି ଏତେ ଗାଇସ୍, ଫେର୍ ମିଲମା ନ୍ୟୁ ବ୍ଲଗ୍, ନ୍ୟୁ ଭିଡ଼ିଓରେ। तब तक मुझे इजाज़त दीजिए। बाय, टेक केयर, जय हिंद, जय भोलेनाथ।